ବର୍ତ୍ତମାନ ଦେଖୁନ୍, ଆପଣମାନଙ୍କର ଲାଗି ଗୁଟେ ବହୁତ ବଡ଼ ଖୁସି ଖବର ରହିଛେ, ଯେନ୍ଟା କି ପିଏମ୍ କିଷାନ ଯୋଜନାର ଯେନ୍ 17ତମ କିସ୍ତିର ଟଙ୍କା ଚାଷୀମାନଙ୍କର ଆକାଉଣ୍ଟକେ ସରକାରଙ୍କ ତରଫରୁ ଟ୍ରାନ୍ସଫର କରାଯାଇଛି, ଯେନ୍ଟା କି ମାନ୍ୟବର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କାଲି ସନ୍ଧ୍ୟାରେ ଆପଣମାନଙ୍କର ଆକାଉଣ୍ଟକେ ଇ ଟଙ୍କାଟା ଟ୍ରାନ୍ସଫର କରିଛନ୍। ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ପିଏମ୍ କିଷାନ ଯୋଜନାର ଟଙ୍କା ଆଗରୁ ପାଇ ଆସିଥିଲେ ଆର୍ ତାଙ୍କରଟା ଯଦି ସବୁ କିଛି ଠିକଠାକ ରହିଛେ ବେଲେ ସେମାନଙ୍କର ଆକାଉଣ୍ଟକେ ପଇସା ଆସବାଟା ବି ଆରମ୍ଭ ହେଇଗଲାନ, ଯେନ୍ଟା କି ଆପଣଙ୍କୁ ମୁଇଁ ସ୍କ୍ରିନ୍ ମାଧ୍ୟମରେ ଦେଖେଇ ଦଉଛେଁ। ଇଟା ଦେଖୁନ୍, ସେ ବେନିଫିସିଆରୀ ମାନକୁ ଯେନ୍ଟା କି ମେସେଜ ଆସବାରଟା ବି ଆରମ୍ଭ ହେଇଗଲାନ, ଯେନ୍ଟା କି ଆପଣଙ୍କର ଟାଇମ୍ ରହିଛେ 6:40। ଇତାର ସାଙ୍ଗେ ସାଙ୍ଗେ ଦେଖୁନ୍, ଇ ମେସେଜରେ ଆପଣଙ୍କର କାଣା ଲେଖା ହେଇଛେ, "Dear customer, DBT government payment of" ଆପଣଙ୍କର ଆମାଉଣ୍ଟ ରହିଛେ 2000 ଟଙ୍କା, ଯେନ୍ଟା କି ଇନ କ୍ରେଡିଟ୍ ହୋଇଛେ, ଆପଣଙ୍କର ଆକାଉଣ୍ଟ ନମ୍ବର, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଡେଟ୍, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଯେନ୍ ବ୍ୟାଙ୍କ ରହିଛେ, ବ୍ୟାଙ୍କର ନାଁ ବି ରହିଛେ। ତାର ମାନେ ସରକାରଙ୍କ ତରଫରୁ ଯେନ୍ ବ୍ୟାଙ୍କ ଆକାଉଣ୍ଟକେ ଟ୍ରାନ୍ସଫର କରାଯାଇଛେ, ସେ ବ୍ୟାଙ୍କର ବି ନାଁ ରହିଛେ। ଦେଖୁନ୍, ଯେନ୍ ଚାଷୀ ଭାଇମାନଙ୍କରଟା ଏତ୍କି ବେଲ ତକ୍ ପଇସା ଆସିଯାଇଛେ, ଠିକ୍ ଅଛେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଯେନ୍ ମାନଙ୍କରଟା ଏତ୍କି ବେଲ ତକ୍ ପଇସା ନି ଆବାର୍ ତେଲ୍, ସେମାନଙ୍କରଟା ସବୁ କିଛି ଠିକ୍ ଠାକ୍ ରହିଛେ। ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଆକାଉଣ୍ଟକେ ଯଦି ଏତ୍କି ବେଲ ତକ୍ ପଇସା ନି ଆବାର୍ ତେଲ୍ ବେଲେ ସେମାନେ କାଣା କରବେ, ଯେନ୍ଟା କି ଆପଣଙ୍କୁ ମୁଇଁ ଇ ଭିଡ଼ିଓ ମାଧ୍ୟମରେ ପୁରା ଡିଟେଲ୍ ଜଣାମି। ସେଥିଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ ମାନେ ଚ୍ୟାନେଲ୍କେ ନି ସବସ୍କ୍ରାଇବ୍ କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଯେନ୍ ଚାଷୀ ଭାଇମାନଙ୍କରଟା ଏତ୍କି ବେଲ ତକ୍ ପିଏମ୍ କିଷାନ ଯୋଜନା ଅଧୀନରେ ଯେ ଟଙ୍କା ଦିଆଯାଇଛେ, ଇ ଟଙ୍କାଟା ନି ଆବାର୍ ତେଲ୍ ବେଲେ ଆପଣମାନେ କାଁ କରବେ? ସେଥିର୍ଲାଗିରି ଆପଣମାନେ କାଁ କରବେ, ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଇକରି ଇନ ସର୍ଚ୍ଚ କରିଦେବେ ପିଏମ୍ କିଷାନ। ପିଏମ୍ କିଷାନ ଲେଖିକରି ସର୍ଚ୍ଚ କରିଦେଲା ପରେ ଉପରେ ଉପରେ ଆପଣଙ୍କର ଯେନ୍ ଇ ଅପସନ୍ ରହିଛେ, ଇ ଆପଣଙ୍କର ଲେଖା ହେଇଛେ ଯେନ୍ ପିଏମ୍ କିଷାନ, ଇନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ପିଏମ୍ କିଷାନ ଯୋଜନାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ୱେବସାଇଟ୍ ଇନ ଓପନ୍ ହେଇଯିବା। ଦେଖୁନ୍, ପିଏମ୍ କିଷାନ ଯୋଜନାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ୱେବସାଇଟ୍ ଓପନ୍ ହେଇଗଲା ପରେ ଇନ କାଁ କରବେ, ଆପଣଙ୍କର ଷ୍ଟାଟସ୍କେ ଚେକ୍ କରିଦେବେ। ପହଲା ଦେଖିଦେବେ ଯେ ଆପଣଙ୍କର ସବୁ କିଛି ଠିକ୍ ଠାକ୍ ରହିଛେ କି ନାହିଁ। କାଏଁଥି ଲାଗି ବେଲେ ଇଟା ମଝିରେ ମଝିରେ ଅପଡେଟ୍ ହଉଥିସି। ଯେନ୍ ମାନେ ଆଗରୁ ଟଙ୍କା ପାଉଥିସନ୍ ବି, ସେମାନଙ୍କରଟା ବି ଆପଣଙ୍କର ଭୁଲ ଭଟକା ହେଇଯାଇଥିସି। ସେଥିଲାଗି ଆପଣମାନେ ଟଙ୍କା ଆଗରୁ ପାଉଥିଲେ ବି ଥରେ ଇଟାକେ ଚେକ୍ କରିଦଉନ୍ ଯେ ଆପଣଙ୍କରଟା ସବୁ କିଛି ଠିକ୍ ଠାକ୍ ଅଛେ କି ନାଇଁ ଯେ ଆପଣମାନେ କନଫର୍ମ ହେଇଯାଉନ୍। କନଫର୍ମ ହେଇଗଲା ପରେ ଆପଣମାନଙ୍କୁ ଇଥର ଟଙ୍କା ଆସିଛେ କି ନାଇଁ ଯେ ଆପଣ ଜାଣିପାରିବେ। ଦେଖୁନ୍, ଆପଣମାନେ ଆପଣଙ୍କର ଷ୍ଟାଟସ୍କେ ଚେକ୍ କରବାର୍କେ ହେଲେ ଇନ ଆପଣଙ୍କର ଗୁଟେ ଅପସନ୍ ରହିଛେ। ଦେଖୁନ୍, ନୋ your status ଯେନ୍ ଇନ ଲେଖା ହେଇଛେ, ଇ ନୋ your status ନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ମୁଇଁ ସେନ କ୍ଲିକ୍ କରିଦେଲି। ସେନ କ୍ଲିକ୍ କରିଦେଲା ପରେ ଟିକେ ବ୍ରାଉଜିଂ ନେବା। ଟିକେ ବ୍ରାଉଜିଂ ନେଲା ପରେ ଦେଖୁନ୍, ଆଉ ଗୁଟେ ପେଜ୍ଟେ ଓପନ୍ ହେଇଗଲା। ଓପନ୍ ହେଇଗଲା ପରେ ଇନ କାଁ କରବେ, ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର ଦେଇଦେବେ। ଯେନ୍ ମାନଙ୍କର ପାଖେ ରେଜିଷ୍ଟ୍ରେସନ୍ ନମ୍ବର ନିନ, ସେମାନେ କାଣା କରବେ, ଇ ନୋ your register number ନ କ୍ଲିକ୍ କରିକରି ରେଜିଷ୍ଟ୍ରେସନ୍ ନମ୍ବର ପାଇପାରବେ। ଦେଖୁନ୍, ରେଜିଷ୍ଟ୍ରେସନ୍ ନମ୍ବର ପାଇଗଲା ପରେ ଇ ଯେନ୍ କ୍ୟାପଚାଟା ରହିଛେ, ଇ କ୍ୟାପଚାକେ ଇନ ଫିଲ୍ଅପ୍ କରିଦେବେ। ଫିଲ୍ଅପ୍ କରିଦେଲା ପରେ ସାଇଡ୍ରେ ଆପଣଙ୍କର ଦେଖୁନ୍, ଗେଟ୍ ଓଟିପି ରହିଛେ। ଇ ଯେନ୍ ଗେଟ୍ ଓଟିପି ରହିଛେ, ଇନ ଆପଣଙ୍କର ଦେଖୁନ୍, ଗେଟ୍ ଓଟିପି ରହିଛେ, ଇନ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେଲା ପରେ ଆପଣମାନେ ଯେନ୍ ଇ-କେୱାଇସି କରିଥିଲେ, ଇ-କେୱାଇସି କଲା ବେଲେ ଯେନ୍ ମୋବାଇଲ ନମ୍ବର ଦେଇଥିଲେ, ସେ ମୋବାଇଲ ନମ୍ବରକେ ଓଟିପି ଯିବା। ସେ ଓଟିପିଟା ଦେଲେ ଆପଣଙ୍କର ଷ୍ଟାଟସ୍ ଓପନ୍ ହେଇଯିବା। ଷ୍ଟାଟସ୍ ଓପନ୍ ହେଇଗଲା ପରେ ସେନ ଦେଖିଦେବେ ଯେ ଆପଣଙ୍କର ଇ-କେୱାଇସି ୟେସ୍ ହେଇଛେ କି ନି ହେଇ, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଲ୍ୟାଣ୍ଡ ସିଡ଼ିଂ ୟେସ୍ ହେଇଛେ କି ନି ହେଇ, ଇତାର ସାଙ୍ଗେ ସାଙ୍ଗେ ଆପଣଙ୍କର ଆଧାର ସିଡ଼ିଂ ୟେସ୍ ହେଇଛେ କି ନି ହେଇ। ଆପଣଙ୍କରଟା ଯଦି ସବୁ କିଛି ଠିକ୍ ଠାକ୍ ରହିଛେ ବେଲେ ଆପଣମାନେ ଆଗକେ ବଢ଼ବେ। ଆଗକେ ଆମେ କାଣା କର୍ମା ଦେଖୁନ୍, ଫିର୍ କେ ଆପଣ କାଣା କରବେ, ଆପଣଙ୍କର କ୍ରୋମ୍ ବ୍ରାଉଜରକେ ପଲେଇ ଆଇବେ। ପଲେଇ ଆଇଲା ପରେ PFMS ଇନ ସର୍ଚ୍ଚ କରିଦେମା। PFMS ଲେଖିକରି ସର୍ଚ୍ଚ କରିଦେଲା ପରେ ଦେଖୁନ୍, ଇନ ଆପଣଙ୍କର ସାମନାରେ ଏନ୍ତା ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟା କି ଉପରେ ଉପରେ ଦେଖୁନ୍, ଆପଣଙ୍କର ଇନ ଲେଖା ହେଇଛେ PFMS, ଇନୁ କ୍ଲିକ୍ କରିଦେବେ। ଇଟା ଯେନ୍ ଉପରେ ଆପଣଙ୍କର ଲେଖା ହେଇଛେ, ସେନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ PFMS ର ଯେନ୍ ଆପଣଙ୍କର ଅଫିସିଆଲି ୱେବସାଇଟ୍ ରହିଛେ, ସେ ୱେବସାଇଟ୍ ଇନ ଓପନ୍ ହେଇଯିବା। ଓପନ୍ ହେଇଗଲା ପରେ କାଣା କରବେ, ଇନ ଦେଖୁନ୍, ସାଇଡ୍ରେ ତିନିଟା ଗାର୍ ରହିଛେ, ଯେନ୍ଟାକି ଥ୍ରୀ ଡଟ୍ ବୋଲିକରି ଆମେ କହୁଛୁ। ତିନିଟା ଗାର୍ ନ ଆପଣ ଇନ କ୍ଲିକ୍ କରିଦେବେ। ତିନିଟା ଗାର୍ ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମନାରେ ଆଉ ଗୁଟେ ପେଜ୍ଟେ ସାଇଡ୍ରେ ଓପନ୍ ହେଇଗଲା, ପେମେଣ୍ଟ ଷ୍ଟାଟସ୍ ଲେଖା ହେଇଛେ। ଦେଖୁନ୍, ଇ ଯେନ୍ ପେମେଣ୍ଟ ଷ୍ଟାଟସ୍ ଲେଖା ହେଇଛେ, ସେନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ସରି, ଇଟା ବ୍ୟାକ୍ ହେଇଗଲା। ଦେଖୁନ୍, ମୁଇଁ ପେମେଣ୍ଟ ଷ୍ଟାଟସ୍ନ କ୍ଲିକ୍ କରିଦଉଛେ, ରିଡାଇରେକ୍ଟ ନେଇଗଲା। ଦେଖୁନ୍, ଆଉ ଥରେ ମୁଇଁ କରିଦଉଛେ। ଦେଖୁନ୍, ଥ୍ରୀ ଡଟ୍ନ କ୍ଲିକ୍ କରିଦେଲେ, ପେମେଣ୍ଟ ଷ୍ଟାଟସ୍ନ କ୍ଲିକ୍ କରିଦେଲେ, ଟିକେ ଉପରେ କେନ୍ତା ଖସରେଇ ଦେବେ। ଖସରେଇ ଦେଲା ପରେ ତଲେ ଦେଖୁନ୍, ଆପଣଙ୍କର DBT status tracker ରହିଛେ, ସେନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍‌ଟେ ଓପନ୍ ହେଇଯିବା, ଯେନ୍ଟାକି ଆପଣଙ୍କର କ୍ୟାଟେଗୋରୀ ରହିଛେ। ଇନ ଦେଖୁନ୍, ଆପଣଙ୍କର ପହେଲା ରହିଛେ କ୍ୟାଟେଗୋରୀ, କ୍ୟାଟେଗୋରୀନ କ୍ଲିକ୍ କରିଦେବେ। ଦେଖୁନ୍, ମୁଇଁ ଇନ କ୍ୟାଟେଗୋରୀନ କ୍ଲିକ୍ କରିଦେଲି। କ୍ଲିକ୍ କରିଦେଲା ପରେ PM କିଷାନ ସିଲେକ୍ଟ କରିଦେବେ। PM କିଷାନ ଲେଖିକିରି ସିଲେକ୍ଟ କରିଦେଲା ପରେ, PM କିଷାନରେ ଆପଣ ସିଲେକ୍ଟ କରିଦେଲା ପରେ ଇନ ଆପଣଙ୍କର ଦୁଇଟା ଅପସନ୍ ରହିଛେ, ଯେନ୍ଟାକି ଗୁଟେ ଦେବାର୍କେ ପଡ଼ବା, ଏଣ୍ଟର your application ID, ତାର୍ ସାଙ୍ଗେ ସାଙ୍ଗେ ଏଣ୍ଟର ବେନିଫିସିଆରୀ କୋଡ୍ ରହିଛେ। ଇନ ଆପଣଙ୍କର ଯେନ୍ଟା ହଉ ଗୁଟେ ଦେବାର୍କେ ପଡ଼ବା। ଆପଣମାନେ କାଁ କରବେ, ଏଣ୍ଟର your application ଆଇଡିନ, ଇନ ଆପଣମାନେ ଏଣ୍ଟର ଆପ୍ଲିକେସନ୍ ଆଇଡି ଯେନ୍ ଲେଖା ହେଇଛେ, ସେନ ଆପଣଙ୍କର ମାନେ ଯେନ୍ PM କିଷାନ ଯୋଜନା ଯେନ୍ ୱେବସାଇଟ୍‌ରେ ଯେନ୍ ଆପଣଙ୍କର ଆପ୍ଲିକେସନ୍ ଆଇଡି ଦେଇଥିଲେ, ସେ ରେଜିଷ୍ଟ୍ରେସନ୍ ନମ୍ବରକେ ଇନ ଦେଇଦେବେ। ଦେଇଦେଲା ପରେ ତଲେ ଆପଣଙ୍କର ଇ କ୍ୟାପଚା ରହିଛେ, ଇ କ୍ୟାପଚାକେ ଫିଲ୍ଅପ୍ କରିଦେବେ। ଇ ବକ୍ସ ତିନ୍, ଇନ ଆପଣଙ୍କର ଗୁଟେ ବକ୍ସଟେ ରହିଛେ, ଦେଖୁନ୍, ଇ ବକ୍ସ ତିନ୍ ସେ କ୍ୟାପଚାକେ ଦେଇଦେବେ। ଦେଇଦେଲା ପରେ ସର୍ଚ୍ଚରେ କ୍ଲିକ୍ କରିଦେବେ। ସର୍ଚ୍ଚରେ କ୍ଲିକ୍ କରିଦେଲା ପରେ ଆଉ ଗୁଟେ ପେଜ୍‌ଟେ ଓପନ୍ ହେଇଯିବା, ଯେନ୍ଟାକି ଆପଣଙ୍କୁ ମୁଇଁ ଦେଖେଇ ଦଉଛେ। ଦେଖୁନ୍, ଆପଣଙ୍କର ସର୍ଚ୍ଚନ କ୍ଲିକ୍ କରିଦେଲା ପରେ ପେମେଣ୍ଟ ଡିଟେଲ୍ ପୁରା ଆସିଗଲା। ଇନ ଆପଣଙ୍କର ମେନ୍ ପଏଣ୍ଟ ରହିଛେ। ଇ ପେମେଣ୍ଟ ଡିଟେଲ୍ ଆସିଗଲା ପରେ କାଣା କରବେ, ପୁରା ଲାଷ୍ଟକେ ପଲେଇ ଆସବେ, ପୁରା ଆପଣଙ୍କର ଲାଷ୍ଟକେ ପଲେଇ ଆସବେ। ଇନ ଦେଖୁନ୍, ପୁରା ଲାଷ୍ଟକେ ପଲେଇ ଆସବେ। ପଲେଇ ଆସଲା ପରେ ଇନ ଆପଣଙ୍କୁ ମୁଇଁ ଦେଖେଇ ଦଉଛେ, ଯେନ୍ଟାକି ଇନ ଆପଣଙ୍କର ମେନ୍ ପଏଣ୍ଟ ରହିଛେ। ଦେଖୁନ୍, ଇନ କାଁ କରବେ, ପହେଲା ଇନ ପେମେଣ୍ଟ ଦେଖେଇ ଦଉଛେ, ପେମେଣ୍ଟ ରହିଛେ। ତାପରେ ଆପଣଙ୍କର ରିକ୍ୱେଷ୍ଟ ଡେଟ୍ ରହିଛେ, ଜୁନ୍ 15, 2024 ଆପଣଙ୍କର ଟାଇମ୍ ରହିଛେ, ଆପଣଙ୍କର ଟାଇମ୍ ରହିଛେ। ତାପରେ ଆପଣଙ୍କର ଭ୍ୟାଲିଡେସନ୍ ଅପଡେଟ୍ ରହିଛେ। ତାପରେ ଏପ୍ରୁଭ୍ ବାଇ ଏଜେନ୍ସି ରହିଛେ, କେତେ ଟାଇମ୍‌ରେ ଏପ୍ରୁଭ୍ କରାଯାଇଛେ, କେତେ ତାରିଖରେ ସାଙ୍କସନ୍ସ ରହିଛେ। ମେନ୍ ପଏଣ୍ଟ ରହିଛେ, ଇ ସବୁ ଆପଣ ଦେଖିଦେବେ। ଦେଖିଦେଲା ପରେ ଲାଷ୍ଟକେ ପଲେଇ ଆସବେ, ପୁରା ଲାଷ୍ଟକେ ପଲେଇ ଆସବେ। ଇନ ଆପଣଙ୍କର ଦେଖୁନ୍, ଫାଇଲ୍ ଷ୍ଟାଟସ୍ ଯେନ୍ ରହିଛେ, ଇନ ମେନଲି ଆପଣମାନେ ଡେଟ୍‌କେ ଦେଖିବେ। ଇ ଯେନ୍ ଡେଟ୍ ରହିଛେ, ଡେଟ୍‌କେ ଦେଖିବେ। ଇ ଯେନ୍ ଆପଣଙ୍କର 15 ତାରିଖ ରହିଛେ, ଇ 15 ତାରିଖକେ ଦେଖିବେ। ତାର୍ ସାଙ୍ଗେ ସାଙ୍ଗେ ଇନ ଆପଣଙ୍କର ପେମେଣ୍ଟ ପେଣ୍ଡିଂ ଏଟ୍ ବ୍ୟାଙ୍କ ଲେଖା ହେଇଥିବା। ଯଦି ଆପଣଙ୍କରଟା ଏନ୍ତା ଲେଖା ହେଇଛେ ବେଲେ ଆପଣମାନେ 2 ଦିନରୁ 3 ଦିନ ଭିତରେ ଇ ଟଙ୍କାଟା ପାଇଯିବେ, ଯେନ୍ଟାକି ଇଟା ପୁରା କନଫର୍ମ ହେ। ଆପଣଙ୍କର ଆକାଉଣ୍ଟକେ ପ୍ରୋସେସ୍ ୱାଇଜ୍ ଆପଣଙ୍କର ଆକାଉଣ୍ଟକେ ଇ ପଇସାଟା ଆସବା, ଯେନ୍ଟାକି ଇଟା ଆପଣଙ୍କୁ ମୁଇଁ କନଫର୍ମ କହିପାରମି। ଆର୍ ଯଦି ଆପଣଙ୍କରଟା କିଛି ଯଦି ଇନ ଭୁଲ ଭଟକା ରହିଛେ ବେଲେ ଆପଣମାନେ PM କିଷାନ ଯୋଜନାରେ ଟଙ୍କା ପାଇ ନି ପାରନ୍। ଯେନ୍ମାନଙ୍କରଟା ଏନ୍ତା ଶୋ କରୁଛେ, ସେମାନେ କିଛି ଘବରାବାର ନାଇନ, ସେମାନେ କମ୍ ଦିନ ଭିତରେ ତାଙ୍କର ଟଙ୍କାଟା ପାଇପାରବେ।